ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଭାରତ ସବୁବେଲେ ମାନବତାର ସ୍ୱାର୍ଥ ଲାଗି ଶାନ୍ତି ବାଟେ ଚାଲିଛେ, କହେଲେ ପ୍ରଧାନମନ୍ତ୍ରୀ। ପଶ୍ଚିମ ଏସିଆନ ଲାଗିଥିବାର ସ୍ଥିତି ବାବଦେ ଲୋକସଭାନ ଦେଲେ ଉଦ୍ବୋଧନ। ବିଧାନସଭାନ କୃଷି ଆଉ ସମବାୟ ବିଭାଗର ଖର୍ଚ୍ଚା ଦାବି ଉପରେ ଚାଲିଛେ ଆଲୋଚନା। ଆବଶ୍ୟକତାକେ ନଜର ଥି ରଖିକରି ବ୍ୟାବସାୟିକ ରନ୍ଧା ଗ୍ୟାସ୍ ଯୋଗାଣ ପରିମାଣ ବଢ଼ାଯିବା, କହେଲେ ଯୋଗାଣ ମନ୍ତ୍ରୀ। ଆଉର୍ ସ୍ପାନିଶ ପାରା ବ୍ୟାଡମିଣ୍ଟନ ଇଣ୍ଟରନ୍ୟାସନାଲ ଥି ଦୁଇଟା ସ୍ୱର୍ଣ୍ଣ ଆଉ ଗୁଟେ ରୌପ୍ୟ ପଦକ ଜିତଲେ ପ୍ରମୋଦ ଭଗତ। ଏଥର ପୂରା ଖବର। ମାନବତାର ସ୍ୱାର୍ଥ ଥି ଭାରତ ସବୁବେଲେ ଶାନ୍ତି ଲାଗି ଠିଆ ହେଇଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ପଶ୍ଚିମ ଏସିଆନ ଚାଲିଥିବାର ସଂଘର୍ଷ ବାବଦେ ଲୋକସଭାନ ଉଦ୍ବୋଧନ ଦେଇକରି କହିଛନ୍, ଆଲୋଚନା ଆଉ କୂଟନୀତି ହେଉଛେ ଇ ସବୁ ସମସ୍ୟାର ଗୁଟେ ମାତ୍ର ସମାଧାନ। ଉତ୍ତେଜନା କମ୍ କରବାର ସହିତେ ସଂଘର୍ଷ ବନ୍ଦ କରବାର ଲାଗି ଭାରତ ସରକାର ଲକ୍ଷ୍ୟ ରଖିଛନ୍। ଯୁଦ୍ଧ ପ୍ରଭାବିତ ଦେଶମାନଙ୍କର ସାଙ୍ଗେ ଭାରତର ବ୍ୟାପକ ବାଣିଜ୍ୟିକ ସମ୍ପର୍କ ରହିଛେ। ହରମୋଜ ପ୍ରଣାଳୀ ଦେଇକରି ଭାରତକେ ତେଲ୍, ଗ୍ୟାସ୍ ଆଉ ସାର୍ ବାଗିର ଜିନିଷ୍ ଆନବାରଟା ବହୁତ କଡ଼ା ହେଇଯାଇଛେ। ଇତାର ସହିତେ ଯୁଦ୍ଧ ପ୍ରଭାବିତ ଦେଶମାନକେ ଭାରତର 1 କୋଟିନୁ ଅଧିକା ନାଗରିକ ରହୁଛନ୍। ସେମାନଙ୍କର ସୁରକ୍ଷାକେ ଭିଲ୍ ନଜର ଥି ରଖାଯାଉଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। हमारे लिए ये रीजन एक और कारण से भी अहम है। लगभग 1 करोड़ भारतीय खाड़ी देशों में रहते हैं और वहां काम करते हैं। वहां समंदर में जो कमर्शियल शिप चलते हैं, उनमें भारतीय क्रू मेंबर्स की संख्या भी बहुत अधिक है। ऐसे अलग-अलग कारणों के चलते भारत की चिंताएं स्वाभाविक रूप से अधिक है। इसलिए ये आवश्यक है कि भारत की संसद से इस संकट को लेकर एक मत और एकजुट आवाज दुनिया में जाए। ବିଧାନସଭା ବଜେଟ୍ ଅଧିବେଶନ 2 ନମ୍ବର ଖେପ୍‌ର 11 ନମ୍ବର ଦିନେ ଆଏଜ୍ ଭିଲ୍ କଟକ ଏସ୍ସିବି ମେଡିକାଲ କଲେଜ ଅଗ୍ନିକାଣ୍ଡ ଘଟଣାକେ ନେଇକରି ବିରୋଧୀ ସଦସ୍ୟମାନେ ହୋ ହଲ୍ଲା କରିଥିଲେ। ଘଟଣାଥି ସ୍ୱାସ୍ଥ୍ୟ ମନ୍ତ୍ରୀଙ୍କର ଇସ୍ତଫା ଦାବି କରିକରି ବିରୋଧୀ ସଦସ୍ୟମାନେ ଜବର କିଲ୍ଲାଗଗା କରବାର୍ନୁ ଗୃହ କାର୍ଯ୍ୟ ବାଧାପ୍ରାପ୍ତ ହେଇଥିଲା। ବାଚସ୍ପତି ସୁରମା ପାଢ଼ୀ ବିରୋଧୀ ସଦସ୍ୟମାନଙ୍କୁ ଗୃହ କାର୍ଯ୍ୟ ସୁରୁଖୁରୁଥି ଚଲାବାର୍ ଲାଗି ଅନୁରୋଧ କରିଥିଲେ। ମାତର୍କ କେହି ନାଇଁ ଶୁନବାର୍ନୁ ବାଚସ୍ପତି ବାର ବାର ଗୃହକେ ମୁଲତବୀ କରିଥିଲେ। ବିରୋଧୀଙ୍କର ହୋ ହଲ୍ଲା ଭିତରେ ଆଏଜ୍ ଉପରବେଲା କୃଷି ଆଉ କୃଷକ ସଶକ୍ତିକରଣ ବିଭାଗ ଆଉ ସମବାୟ ବିଭାଗର ଖର୍ଚ୍ଚା ଦାବି ଉପରେ ଆଲୋଚନା କରାଯାଇଛେ। ଉପମୁଖ୍ୟମନ୍ତ୍ରୀ ଆଉ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ 2026-27 ଆର୍ଥିକ ବଛରେ କୃଷି ବିଭାଗ ଲାଗି 15,039 କୋଟି 88 ଲାଖ ଟଙ୍କାର ଖର୍ଚ୍ଚା ଦାବି ଉପସ୍ଥାପନ କରିଥିଲା ବେଲେ ସମବାୟ ମନ୍ତ୍ରୀ ପ୍ରଦୀପ ବଳସାମନ୍ତ 2434 କୋଟି 46 ଲାଖନୁ ଏତକା ଟଙ୍କାର ଖର୍ଚ୍ଚା ଦାବି ଉପସ୍ଥାପନ କରିଛନ୍। ବିଧାୟକମାନେ ଏତକର ଡିଜିଟାଲ ମାଧ୍ୟମଥି ଲୁକର ଅଭିଯୋଗ ଶୁନବେ ବୋଲି ସଂସଦ ବ୍ୟାପାର ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ବିଧାନସଭାକେ ସୂଚନା ଦେଇଛନ୍। ମନ୍ତ୍ରୀ ଶ୍ରୀ ମହାଲିଙ୍ଗ କହିଛନ୍, ରାଜ୍ୟର ଭିନ୍ ଭିନ୍ ଇଲାକାନ ସାଧାରଣ ଲୁକର ଅସୁବିଧା ଆଉ ଅଭିଯୋଗକେ ତୁର୍ତି ଗ୍ରହଣ କରିକରି ସମାଧାନ କରବାର୍ ଲାଗି ବିଧାୟକମାନଙ୍କର ଲାଗି ଗୁଟେ ଡିଜିଟାଲ ପ୍ଲାଟଫର୍ମ ବ୍ୟବସ୍ଥା ଖୁବ୍ ଜଲଦି କରାଯିବା। ସରକାର ଇ ଦିଗେ ବିଚାର କରୁଛନ୍ ବୋଲି ମନ୍ତ୍ରୀ ଶ୍ରୀ ମହାଲିଙ୍ଗ କହିଛନ୍। ଓଡ଼ିଶା ରାଜ୍ୟ ଔଷଧ ନିଗମ ତରଫୁ ଗଲା 2 ବଛର ଭିତରେ 17,828ଟା ଉଷୋର ନମୁନା ପରୀକ୍ଷଣ କରାଯାଇଛେ। ସେଥିର୍ ଭିତରୁ 40ଟା ଉଷୋ ନିମ୍ନମାନର ଘୋଷିତ ହେଇଛେ ବୋଲି ବିଧାନସଭାନ ଆଏଜ୍ ସ୍ୱାସ୍ଥ୍ୟ ମନ୍ତ୍ରୀ ମୁକେଶ ମହାଲିଙ୍ଗ କହିଛନ୍। ଇ ବାବଦ୍ ଗୁଟେ ପ୍ରଶ୍ନର ଉତ୍ତରଥି ସ୍ୱାସ୍ଥ୍ୟମନ୍ତ୍ରୀ କହିଛନ୍, ନିମ୍ନମାନର ଉଷୋ କଷାକେ ନେଇକିରି ସରକାରଙ୍କର ତରଫୁ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯାଉଛେ। ଯେନ୍ କମ୍ପାନୀ ଇ କାମଥି ସମ୍ପୃକ୍ତ ରହୁଛନ୍, ସେମାନଙ୍କୁ କଳା ତାଲିକାଭୁକ୍ତ କରାଯାଇଛେ। ଲୁକର୍ ଜାନବାର୍ ଲାଗି ଇ କମ୍ପାନୀମାନଙ୍କର ବାବଦେ ଔଷଧ ନିଗମର ୱେବସାଇଟ୍‌ଥି ଅପଡେଟ୍ କରାଯାଉଛେ ବୋଲି ସ୍ୱାସ୍ଥ୍ୟମନ୍ତ୍ରୀ କହିଛନ୍। ସ୍ୱରାଷ୍ଟ୍ରମନ୍ତ୍ରୀ ଅମିତ ଶାହଙ୍କୁ ନୂଆଦିଲ୍ଲୀର ସଂସଦ ଭବନ ପରିସରନ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ସାକ୍ଷାତ କରିଛନ୍। ଇ ବାବଦେ ସୂଚନା ଦେଇକରି ରାଜ୍ୟପାଳ କହିଛନ୍, ସ୍ୱରାଷ୍ଟ୍ରମନ୍ତ୍ରୀଙ୍କର ସାଙ୍ଗେ ବୈଠକ ସକାରାତ୍ମକ ଆଉ ଗଠନମୂଳକ ଥିଲା। ଇ ଅବସରେ ଓଡ଼ିଶାର ଉନ୍ନତି ଆଉ ପ୍ରଗତି ବାବଦ ଭିନ୍ ଭିନ୍ ବିଷୟଥି ଆଲୋଚନା କରାଯାଇଥିଲା। ଓଡ଼ିଶାର ବିକାଶ ଧାରାକେ ଆଗକେ ବଢ଼ାବାର ଦିଗେ ସ୍ୱରାଷ୍ଟ୍ର ମନ୍ତ୍ରୀଙ୍କର ସହଯୋଗ ସବୁବେଲେ ରହି ଆସିଛେ ବୋଲି ରାଜ୍ୟପାଳ ଡକ୍ଟର କମ୍ଭମପାଟି କହିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା ରବିବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 132 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ ଆଉ ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ବି ତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଏଜେ ରନ୍ଧା ଗ୍ୟାସ୍ ସଙ୍କଟକେ ନେଇକରି ରାଜ୍ୟ ସରକାରଙ୍କର ତରଫୁ ଆଏଜ୍ ଗୁଟେ ଗୁରୁତ୍ୱପୂର୍ଣ୍ଣ ବୈଠକ ହେଇଯାଇଛି। ଇ ଅବସରେ ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍, ରାଏଜେ ରନ୍ଧା ଗ୍ୟାସ୍‌ର ଅଭାବ ନାଇଁନ। ଘରୋଇ ଉପଭୋକ୍ତାମାନଙ୍କର ଆବଶ୍ୟକତାକେ ନଜର ଥି ରଖିକରି ସରକାର ସବୁ ସମ୍ଭବ ଚେଷ୍ଟା କରୁଛନ୍। ବ୍ୟାବସାୟିକ ଅନୁଷ୍ଠାନ ଆଉ ହୋଟେଲମାନକୁ ଦିଆଯାଉଥିବା ରନ୍ଧା ଗ୍ୟାସ୍ ଯୋଗାଣ ପରିମାଣକେ ଆଉ 20% ବଢ଼ାଯାଇଛି। ଖୁବ୍ ଜଲଦି ବ୍ୟାବସାୟିକ ଗ୍ୟାସ୍ ଯୋଗାଣର ପରିମାଣ 50%କେ ବଢ଼ାଯିବା ବୋଲି ଯୋଗାଣ ମନ୍ତ୍ରୀ କହିଛନ୍। ଗ୍ୟାସ୍ ଅଭାବ ନାହିଁ, ସଫିସିଏଣ୍ଟ ଗ୍ୟାସ୍ ଅଛି। ଆମର ଗୋଟେ ଦିନରେ 2000 ଗ୍ୟାସ୍ ଡିମାଣ୍ଡ ଅଛି। ଆମ ପାଖରେ 14,000 ଆଭରେଜ ଗ୍ୟାସ୍ ଅଲରେଡି ଅଛି, ସଫିସିଏଣ୍ଟ ବ୍ୟବସ୍ଥା ଅଛି, କିଛି ପ୍ୟାନିକ ହେବାର ଆବଶ୍ୟକତା ନାହିଁ। ଆଉ ଯୋଉ 50% କଥା କହୁଛନ୍ତି, ଆଗରୁ 20% କମର୍ସିଆଲ ଗ୍ୟାସ୍ ଦିଆଯାଉଥିଲା, ଆଉ 20% ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଆଲାଉ କରିଛନ୍ତି, ସ୍ପେସିଆଲି ରେଷ୍ଟୁରାଣ୍ଟ, ହୋଟେଲ ମାନଙ୍କ ପାଇଁ। ଏବଂ ଆଉ 10% ମଧ୍ୟ କିଛି ସର୍ତ୍ତ ସେ ରଖିଛନ୍ତି, ସବୁ କାଗଜପତ୍ର ଆମେ ରେଡି କରୁଛୁ, ସେ 10% ମଧ୍ୟ ଆମେ ପାଇଯିବୁ। କମର୍ସିଆଲ ଗ୍ୟାସ୍ ଯେତିକି ଡିମାଣ୍ଡ, ତାର 50% ଆମକୁ ମିଳିଯିବ। ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାର ରତ୍ନ ଅଳଙ୍କାରର ଗନ୍ତିମନ୍ତି ପ୍ରକ୍ରିୟା ଆଏବା ବୁଧବାର ଦିନୁ ରାଜ୍ୟ ସରକାରଙ୍କର ଧାରିଜ୍ ମାର୍ଗଦର୍ଶିକା ଅନୁସାରେ ମୂଲ ହେବା ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ଆଇନ ମନ୍ତ୍ରୀ ଶ୍ରୀ ହରିଚନ୍ଦନ ଶ୍ରୀମନ୍ଦିର କାର୍ଯ୍ୟାଳୟ ପରିସରନ ଆଏଜ୍ ଗନ୍ତିମନ୍ତି ପ୍ରସ୍ତୁତି ବାବଦ୍ ସମୀକ୍ଷା ବୈଠକ ଥି ଅଧ୍ୟକ୍ଷତା କରିକରି କହିଛନ୍, ସବୁ କାମକେ ଫଟୋଗ୍ରାଫି କରାଯିବାର ସହେତେ ମହାପ୍ରଭୁମାନଙ୍କର ନୀତିକାନ୍ତି ଥି ଗୁରୁତ୍ୱ ଦିଆଯାଇଛି। 1978 ମସିହାର ତାଲିକା ଅନୁସାରେ ଗନ୍ତିମନ୍ତି କରାଯିବା ବୋଲି ଆଇନ ମନ୍ତ୍ରୀ କହିଛନ୍। ବୈଠକ ଥି ଗନ୍ତି ପ୍ରକ୍ରିୟାର ନେତୃତ୍ୱ ନେଉଥିବାର ଜଷ୍ଟିସ ବିଶ୍ୱନାଥ ରଥ, ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ, ପୁରୀ ଜିଲ୍ଲାପାଲ, ଆରକ୍ଷୀ ଅଧୀକ୍ଷକ, ଭାରତୀୟ ରିଜର୍ଭ ବ୍ୟାଙ୍କର ଅଧିକାରୀ, ସେବାୟତ, ଶ୍ରୀମନ୍ଦିର ଅଧିକାରୀ ଆଉ ଅଲଗାମାନେ ଉପସ୍ଥିତ ଥିଲେ। ବରଗଡ଼ ଜିଲ୍ଲାର ପାରା କ୍ରୀଡ଼ାବିତ୍ ପ୍ରମୋଦ ଭଗତ ସ୍ପେନ୍ନ ଚାଲିଥିବାର ସ୍ପାନିଶ ପାରା ବ୍ୟାଡମିଣ୍ଟନ ଇଣ୍ଟରନ୍ୟାସନାଲ 2026 ଥି ଦୁଇଟା ସ୍ୱର୍ଣ୍ଣ ଆଉ ଗୁଟେ ରୌପ୍ୟ ପଦକ ଜିତିକରି ଦେଶ ଲାଗି ଫେର୍ ଘାଏ ଗୌରବ ଆନିଛନ୍। ପ୍ରମୋଦଙ୍କର ଇ ସଫଲତା ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ତାଙ୍କୁ ଶୁଭେଚ୍ଛା ଜନେଇଛନ୍। ପ୍ରମୋଦଙ୍କର ଅଦମ୍ୟ ସାହସ, ନିଷ୍ଠା ଆଉ ଉତ୍କର୍ଷ ଆଏଜ୍ ସାରା ଦେଶେ ତହକ ସାଜିଛେ। କଠିନ ପରିଶ୍ରମ ଜରିଏ ଆଏଜ୍ ବିଶ୍ୱ ସ୍ତରନ ଫେର୍ ଘାଏ ଓଡ଼ିଶାର ପରିଚୟକେ ସେ ବରକସ୍ କରିପାରିଛନ୍ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ରାଜ୍ୟର ସହରୀ ଇଲାକାମାନକେ ଅଗ୍ନି ନିରାପତ୍ତା ବ୍ୟବସ୍ଥାକେ ଆହୁରି ବରକସ୍ କରବା ଲାଗି ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗ ଆଉ ଓଡ଼ିଶା ଅଗ୍ନିଶମ ସେବା ତରଫୁ ଗୁଟେ ସଚେତନତା କର୍ମଶାଳା ହେଇଯାଇଛି। ଆଭାସୀ ଜରିଏ ହେଇଥିବାର କର୍ମଶାଳା ଥି ନଗର ଉନ୍ନୟନ ବିଭାଗ ଅତିରିକ୍ତ ମୁଖ୍ୟ ଶାସନ ସଚିବ ଉଷା ପାଢ଼ୀ ଯୋଗ ଦେଇକରି ଅଗ୍ନି ନିରାପତ୍ତାକେ ଖାଲି ନିୟମ ପାଲନ ଭାବେ ନାଇଁ ଦେଖିକରି ସହରୀ ଶାସନ ବ୍ୟବସ୍ଥାର ଗୁଟେ ଗୁରୁତ୍ୱପୂର୍ଣ୍ଣ ଅଙ୍ଗ ଭାବେ ଗ୍ରହଣ କରବାର୍‌କେ ପରାମର୍ଶ ଦେଇଛନ୍। ଆଏବା ଶନିବାର ଦିନ ସାରା ରାଏଜେ ଅଗ୍ନି ନିରାପତ୍ତା ମକ୍ ଡ୍ରିଲ୍ କରାଯିବା ବୋଲି ଅଗ୍ନିଶମ ସେବା ମହାନିର୍ଦ୍ଦେଶକ ଡକ୍ଟର ସୁଧାଂଶୁ ଷଡ଼ଙ୍ଗୀ କହିଛନ୍। ଇଂରେଜ ସରକାରଙ୍କର ଅତ୍ୟାଚାର ବିରୋଧୀ ଆନ୍ଦୋଳନ କରିଥିବାର ଅଭିଯୋଗ ଥି 1931 ମସିହା ମାର୍ଚ୍ଚ 23 ତାରିଖ ଦିନ ସ୍ୱାଧୀନତା ସଂଗ୍ରାମୀ ଭଗତ ସିଂ, ସୁଖଦେବ ଥାପର ଆର୍ ଶିବରାଜ ରାଜଗୁରୁଙ୍କୁ ଫାଶୀ ଦିଆଯାଇଥିଲା। ଦେଶକେ ସ୍ୱାଧୀନ କରବାର ଦିଗେ ଶହୀଦମାନଙ୍କର ପରାକ୍ରମ ଆଉ ବଳିଦାନକେ ସୁରତା କରବାର ଲାଗି ଆଏଜ୍ ସାରା ଦେଶେ ଶହୀଦ ଦିବସ ପାଲନ କରାଯାଉଛି। ଶହୀଦ ଦିବସ ଅବସରେ ଉପରାଷ୍ଟ୍ରପତି ସି.ପି. ରାଧାକ୍ରିଷ୍ଣନ, ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି, ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ, ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ସହିତ ବହୁତ ବିଶିଷ୍ଟ ବ୍ୟକ୍ତି ଦେଶ ସ୍ୱାଧୀନ ଦିଗେ ଶହୀଦମାନଙ୍କର ବଳିଦାନ ଭାରତବାସୀଙ୍କର ଭିତରେ ସବୁଦିନ ଦେଶପ୍ରେମର ଭାବନା ଜାଗ୍ରତ କରବା ବୋଲି କହିଛନ୍। ବରଗଡ଼ ଜିଲ୍ଲା କୁରୁଆଁ ଠାନେ 5000 ମେଟ୍ରିକ୍ ଟନ୍‌ର ଗୁଟେ ଶୀତଲ ଭଣ୍ଡାର ଲୋକାର୍ପିତ ହେଇଛେ। ଶୀତଲ ଭଣ୍ଡାରକେ ବରଗଡ଼ ବିଧାୟକ ଅଶ୍ୱିନୀ କୁମାର ଷଡ଼ଙ୍ଗୀ ଉଦ୍ଘାଟନ କରିକରି ଜିଲ୍ଲାନ କୃଷିର ବିକାଶ ଦିଗେ ଗୁଟେ ନୂଆ ଶକ୍ତି ଯୁଡ଼ି ହେଲା ବୋଲିକରି କହିଛନ୍। ଦେବଗଡ଼ ଜିଲ୍ଲା ରିଆମାଲ ତହସିଲ କାର୍ଯ୍ୟାଳୟ ତରଫୁ ଓଡ଼ିଶା ସର୍ଭେ ଆଉ ସେଟଲମେଣ୍ଟ ଅଧିନିୟମ 1962 ଅନୁସାରେ 131ଟା ଜମିଜମା ବିବାଦ ମାମଲାର ଶୁଣାଣି କରାଯାଇଥିଲା। ସେଥିର୍ ଭିତରୁ 24ଟା ମାମଲାର ଫଇସଲା କରାଯାଇକରି ହିତାଧିକାରୀମାନଙ୍କୁ ରେକର୍ଡ ଅଧିକାର ହସ୍ତାନ୍ତର କରାଯାଇଥିଲା। ବାକି ମାମଲାମାନଙ୍କର ତୁର୍ତି ଫଇସଲା କରବାର୍ ଲାଗି ତହସିଲ କାର୍ଯ୍ୟାଳୟ ତରଫୁ ପଦକ୍ଷେପ ନିଆଯାଉଥିବାର ସୂଚନା ଦିଆଯାଇଛି। ନୂଆପଡ଼ା ଜିଲ୍ଲା ସିନାପାଲି ହାଇସ୍କୁଲ ପଡ଼ିଆନୁ ଆଏବା 27ନୁ 29 ତାରିଖ ତକ୍ ଉଦନ୍ତୀ ମହୋତ୍ସବ 2026 ପାଲନ କରାଯିବା। ଇ ବାବଦେ ମହୋତ୍ସବ କମିଟି ତରଫୁ ଆଏଜ୍ ସୂଚନା ଦିଆଯାଇଛି। ପାଣିପାଗ। ରାଏଜେ ଆଏବା 3 ଦିନ ତକ୍ କାଲବୈଶାଖୀର ପ୍ରଭାବ ଥି ବଡ଼ ଭାଗି ଜାଗାନ ଧୁକାଗର୍ଡି ଆଉ ବର୍ଷା ହେଇପାରେ। ଇ ହପ୍ତାର ଶେଷ ତକ୍ ଦିନର ତାପମାତ୍ରା 2 ନୁ 4 ଡିଗ୍ରୀ ତକ୍ ବଢ଼ିପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଭାରତ ସବୁବେଲେ ମାନବତାର ସ୍ୱାର୍ଥ ଲାଗି ଶାନ୍ତି ବାଟେ ଚାଲିଛେ, କହେଲେ ପ୍ରଧାନମନ୍ତ୍ରୀ। ପଶ୍ଚିମ ଏସିଆନ ଲାଗିଥିବାର ସ୍ଥିତି ବାବଦେ ଲୋକସଭାନ ଦେଲେ ଉଦ୍ବୋଧନ। ବିଧାନସଭାନ କୃଷି ଆଉ ସମବାୟ ବିଭାଗର ଖର୍ଚ୍ଚା ଦାବି ଉପରେ ଚାଲିଛେ ଆଲୋଚନା। ଆଉର୍ ସ୍ପାନିଶ ପାରା ବ୍ୟାଡମିଣ୍ଟନ ଇଣ୍ଟରନ୍ୟାସନାଲ ଥି ଦୁଇଟା ସ୍ୱର୍ଣ୍ଣ ଆଉ ଗୁଟେ ରୌପ୍ୟ ପଦକ ଜିତଲେ ପ୍ରମୋଦ ଭଗତ। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।